ଦର୍ଶକ ବନ୍ଧୁ। ତ ଆପଣମାନେ ସମସ୍ତେ ଭଲ ଥିବେ, ଆଶା କରମି ଆପଣମାନେ ସମସ୍ତେ ଭଲ ଥିବେ। ତ ମୋର୍ ଆଉ ଗୁଟେ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ତ ମୁଇଁ ଆଜି ଆସିଥିଲି କେନ୍ ଗାଁ? ହଁ, ଚେପଦର ପ୍ରୋଗ୍ରାମ ଆସିଥିଲି। ତ ଆମର୍ ହିରୋଇନଟା ଆସି ନାଇଁ ପାରଲେ, ପ୍ରିୟା ଆସି ନାଇଁ ପାରଲେ କି ଆମର୍ ତି ଆଉ ଗୁଟେ ହିରୋଇନ ଆସିଛନ୍, ତାଙ୍କର୍ ନାଁ ହଉଛେ ଅନାଦି ଆସିଛନ୍। ତ ତାଙ୍କର୍ ସାଙ୍ଗେ ସାକ୍ଷାତ କରୁଛେ ଆପଣମାନଙ୍କୁ। ଦେଖୁନ୍। ହାଏ, ନମସ୍କାର। କେନ୍ତା ଅଛ? ଭଲ ଅଛେ, ତମେ କେନ୍ତା ଅଛ? ମୁଁ ବି ଭଲ ଅଛି। ଆଉ ତମେ? ମୁଇଁ ପୁରା ଭଲ ଅଛି। ତ ମୁଇଁ ଚାହିଁମି ତମର ପରିଚୟ ଟିକେ ମୋର୍ ଦର୍ଶକ ବନ୍ଧୁକେ ଶୁଣେଇଦେଲେ ଭଲ ହେତା। ମୋର୍ ପରିଚୟ? ନିଶ୍ଚୟ। ମୁଇଁ ହଉଛେ ବୁରଗୁଡ଼ାର, ମୋର୍ ନାଁ ହଉଛେ ଅନାଦି ମଙ୍ଗରାଜ, ଜୁନାଗଡ଼ ବ୍ଲକ। ମୁଇଁ ରାଜପୁର ନାଟରେ ହିରୋଇନ କରସି। ସତେ କି? ହଏ। ବାକି ଆଜି ଖୁବ୍ କ୍ୟୁଟ୍ ଦିଶୁଛ। ତମେ ବି। ପୁରା ବବାଲ ମଚେଇ ଦେଲ ଆଜି ଆସିକରି। ଭଲ ଲାଗଲା ତମ। ଆମକେ ପ୍ରିୟାର ମେହସୁସ ନାଇଁ କରିଦି ଟିକେ ବି। ହେନ୍ତା କେ, thank you. ପୁରା ଏକ ନମ୍ବର। ସବକର ଆଶୀର୍ବାଦ ଥିଲେ ଆର୍ ଆଗକେ ବଢ଼ମା। ହଁ, ସିଓର, ସିଓର। କେଁଜେ ନାଇଁ। ଆଉ ଦେଖିପାରୁଥିବେ ତାକର ଗେଟଅପ୍, ଇଟା ବିହାର ଗେଟଅପ୍, ବିହା ବେଲେ ଶାଢ଼ୀ। ସକାଲ ପୁରା ମର୍ଣ୍ଣିଂ। ଲାଷ୍ଟ ବେଲେ ମର୍ଣ୍ଣିଂ। Good morning friends. Morning. ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ସମସ୍ତେ ଭଲ ଥିବେ ବୋଲି ଆଶା, ବିଶ୍ୱାସ। ଦେଖୁଛ ତ ଆମର କ୍ୟୁଟ୍ ଅନାଦିକେ, ପୁରା ସୁପର ନା। ଯେତେ କହିଲେ ବି ନାଇଁ ସରେ, ତାକର ତାରିଫ ଯେତେ କଲେ ବି କମ୍ ପଡ଼ିଯିବା। ମୁଇଁ ତ ଆଗରୁ ଭାବିଥିଲି ତମର ସାଙ୍ଗେ କରବି ବୋଲି, ବାକି ଆଜି ସୁଯୋଗ ମିଲଲା। ମତେ ବି ଖୁବ୍ ଭଲ ଲାଗଲା ତମର ସାଙ୍ଗେ, ତମର ବୋଲେ ଆମର ନାଟକେ ଆସିକରି ପ୍ରୋଗ୍ରାମ କଲ, ତମର ସାଙ୍ଗେ କଲୁ, ବେଶୀ ଭଲ ଲାଗଲା ଆମକେ। ମୁଇଁ ଆଗରୁ ଭାବିଥିଲି ତମର ସାଙ୍ଗେ କରବି ବୋଲି, ବାକି ତମର ଯେନ୍ ପାର୍ଟି ମତେ ଆଜି ଡାକିଥିବାରୁ ସମସ୍ତଙ୍କୁ ମୋର ଧନ୍ୟବାଦ। ତମକେ ବି ଧନ୍ୟବାଦ ଆମର ହେଲ୍ପ କରିଥିବାରୁ। ଆମର ତ ହିରୋଇନ ନି ଆସି ପାରଲା, ତମେ ଆସଲ, ଆଡଜଷ୍ଟ କଲ। ପୁରା ଗୋଟେ ଦିନେ ଏତ୍କି କରବାଟା ବଡ଼ କଥା ହେ। ରିହର୍ସାଲ ନି, କିଛି ନି, କିଛି ନି, ତମେ ଗୋଟେ ଦିନେ ସବୁ ପରଫେକ୍ଟ ସିନ୍ ଦେଖାଲ। ସେଥିର୍ ଲାଗି ମତେ ଖୁବ୍ ବେଷ୍ଟ ଲାଗଲା ତମର ପ୍ରୋଗ୍ରାମ। Thank you. ତ ମୋର୍ ଚ୍ୟାନେଲରେ କିଛି କିଛି କହିଦିଅ। ନନ୍ଦୁ ତାଙ୍କର ଚ୍ୟାନେଲକୁ ସବସ୍କ୍ରାଇବ କରବେ ଆର୍ ଲାଇକ୍ କରବେ, କମେଣ୍ଟ କରବେ। ଆର୍ ଆମରଟା କାଣା ଯଦି ଭୁଲ ଅଛେ ବୋଲି କହେବେ ହେଲା। ତମର କାଣା ଭୁଲ ଥିବା ଡାର୍ଲିଂ। ତ ଗାଇସ୍, ଦେଖଲେ ତ ଅନାଦି ଦାଦାକେ, ତାକର ନାଁ ଅନାଦି, ସେମାନେ ରାଜପୁର ନାଟ। ରାଜପୁର ନାଟରେ ରୋଲ୍ କରସନ୍, ହିରୋଇନ ରୋଲ୍। ତ ଆମର ତି ଆସିଥିଲେ ଆଜି ଲାଗି, ତ ବେଶୀ ଏନ୍ଜୟ କଲୁ, ତାକର ସାଙ୍ଗେ ପ୍ରୋଗ୍ରାମ କଲୁ, ଖୁବ୍ ବଢ଼ିଆ ଲାଗଲା। Bye bye. Bye bye. Bye bye. ତ ଦେଖିପାରୁଥିବେ କେମିତି ମସ୍ତ ଦିଶୁଛନ୍। ମସ୍ତ। ଆଉ ଦେଖୁଛେ, ଓ ନୋ। ତ ଗାଇସ୍, ଦେଖ, ହେଲେ ବି ଭିଡିଓ ବନାବନି ଚାଲୁଛେ। ତ ଆପଣମାନଙ୍କୁ ଆଉ କାଣା ଦେଖାମି? ସତରେ ପ୍ରୋଗ୍ରାମ କରବାଟା ଖୁବ୍ କଷ୍ଟ ରେ ବାବା। ତ ଦେଖିଲେ ତ, ଆମର ଟିକେ ଆସିଥିଲେ ଅନାଦି, ବେଷ୍ଟ କଳାକାର, ପୁରା ସୁପର, ଲେଡିଜ ଫେଲ୍, ଖୁବ୍ ବଢ଼ିଆ କଲେ। ଆଉ ଆମକୁ ବେଶୀ ଏନ୍ଜୟ ଲାଗଲା ତାଙ୍କର ସାଙ୍ଗେ ପ୍ରୋଗ୍ରାମ କଲୁ ଯେ। ତ ଗାଇସ୍, ଦେଖ, ଏଇଟା ହଉଛି ଆମର ପେଣ୍ଟିଂ ରୁମ୍, ଅନାଦି ଖୋଲୁଛନ୍। ତ ଆଗକେ ଆଉ କାଣା ଅଛି ଦେଖୁଛି, କଣ୍ଟିନ୍ୟୁ ରୁହ ମୋର ଭିଡିଓରେ ଦର୍ଶକ ବନ୍ଧୁ। Bye bye.